ବର୍ତ୍ତମାନ ଭାରତୀୟ ଜନତା ପାର୍ଟିର ସରକାର, ମୋହନ ମାଝୀ ସରକାର ଗୁଟେ ଆପଟେ ଲଞ୍ଚ କରିଛନ୍ ଆଜ୍ଞା, ଯେ ସେଟା ହେଉଛେ ଆମ ଶାସନ। ସେଇଟା ହେଉଛେ ବର୍ତ୍ତମାନ କାଲି ଲାଗୁ ହେଇଛେ ଆମର ଶାସନ ବୋଲିକରି। ଆର୍ ସେହି ଜିନିଷରେ ସେମାନେ ଯେନ୍ତା 5T କରିଥିଲେ, ଭାରତୀୟ ଜନତା ପାର୍ଟି ସେନ୍ତା WhatsApp number, toll free number ଜାରି କରିଛେ ଆଜ୍ଞା। ଯେ କୌଣସି ଥାନା ଦୁର୍ବ୍ୟବହାର, ଥାନା ଅଧିକାରୀ ଦୁର୍ବ୍ୟବହାର ଦେଖଉଛନ୍ ସାଧାରଣ ଜନତାକେ ଯଦି କମ୍ପ୍ଲେନ କର, ଏଫଆଇଆର ରିସିଭ ଯଦି ନାଇଁ କରବାର କମ୍ପ୍ଲେନ କର, କୌଣସି ସରକାରୀ କର୍ମଚାରୀ ଯଦି ହଇରାଣ ହରକତ କରୁଛେ କି ଲାଞ୍ଚ କୁଚ ନଉଛେ, ତାହେଲେ ଆମର ଇ ନମ୍ବର, ଟୋଲ ଫ୍ରି ନମ୍ବରରେ ଆପଣମାନେ କମ୍ପ୍ଲେନ କରୁନ୍, ଆର୍ ଆକ୍ସନ ତୁରନ୍ତ ନିଆଯିବା ବୋଲିକରି ସେହି ଆଜ୍ଞାମାନେ ବିଚାର କରିଛନ୍। ଯେନ୍ ମାନେ ବିଚାର କରିଛନ୍ ଆର୍ ଇ ଜିନିଷଟା କରୁଛନ୍, ମୁଇଁ ତ ଅଶେଷ ଧନ୍ୟବାଦ ଦଉଛେଁ। କିନ୍ତୁ ଆପଣମାନେ ଉପର ମହଲରୁ ଯେନ୍ ଜାରି କରୁଛନ୍, କାଣା ତଲ ଲେବୁଲରେ ହେଇପାରୁଛେ, କେଭେ ବିଚାର କରିଛନ୍ କେଁ? ତଲର ଲେବୁଲରେ ସେଟା କାର୍ଯ୍ୟକାରୀ ହଉଛେ କି ନାଇଁ ହେବାର, ଆପଣମାନେ ସେ ଜିନିଷକେ ତଦାରଖ କରିଛନ୍ କେଁ? ଫଲୋ ଅପ୍ କରୁଛନ୍ କେଁ ଘଟଣାକେ? ଯେ ଉପରୁ ବିଚାରଟେ କରିନେଲେ ଆର୍ ପବ୍ଲିକର କମ୍ପ୍ଲେନ ଗଲେ ନାଇଁ ଶୁନିକରି, ହେ କମ୍ପ୍ଲେନ ସେଲର କିଛି ଲାଭ ନାଇଁ ନ ଆଜ୍ଞା। ଯେ ଯଦି ଆପଣମାନେ ଗତ ଥର ବି ମୁଖ୍ୟମନ୍ତ୍ରୀ କହିଛନ୍, ଯେନ୍ଟା କି ଭିଡିଓ ଜରିଆରେ ବି ଆମେ ଦେଖେଇ ପାରମୁ, ଥାନା ବାବୁମାନେ ଥାନାକେ ଯେନ୍ ମାନେ ଯାଉଛନ୍, ଚାହା ମଗୁନ୍, ତାକର ଏଫଆଇଆର ଯଦି ରିସିଭ ନାଇଁ କରୁଛନ୍, ଆମେ ଯଦି ଜାନଲୁ ସେଟା ଥାନା ବାବୁକେ ସସ୍ପେଣ୍ଡ କରାହେବା ବୋଲିକରି ନିଜେ ମୁଖ୍ୟମନ୍ତ୍ରୀ ଆଗରୁ ମଧ୍ୟ କହିଛନ୍। ସେନ୍ତା ଉଦାହରଣ ମୋର ପାଖେ ତିନଟା ଚାରଟା ଅଛେ। ଆମର ଯେ ଲୋକାଲ ଏମଏଲଏ ଅଛନ୍ ନିରାଶିଷ ଆଚାର୍ଯ୍ୟ ଆଜ୍ଞା ହଉନ୍, କିମ୍ବା ଆମର ଯେନ୍ ଭାରତୀୟ ଜନତା ପାର୍ଟିର ସରକାରର ଶୀର୍ଷ ନେତୃତ୍ୱ ମୋହନ ମାଝୀ ମୁଖ୍ୟମନ୍ତ୍ରୀ ହଉନ୍, ଆମେ ଉଦାହରଣ ଦେମୁ, ପ୍ରମାଣ ଦେଖାମୁ। ସହେଲା ଥାନାରେ ଘଟିଛେ ସେଇ ଘଟଣା, ଏଫଆଇଆର ରିସିଭ ନାଇଁ କରୁ ବୋଲଛନ୍। ପୁରା ଉଦାହରଣ ପ୍ରମାଣ ରଖିଛୁ ଆମେ। ଥାନାକେ ଗଲେ ସେଇ କଥାକେ ଇପଟ ସେପଟ, ଇ ଟେବୁଲ ସେ ଟେବୁଲ କରି କରି ହଇରାଣ ହରକତ କରଛନ୍ ଲେଡିଜ ମାନକୁ। 2 ନମ୍ବର କଥା ଗଲା। 3 ନମ୍ବରରେ ଗୁଟେ ଗାଁ ଆଜ୍ଞା 200ଟା ଦସ୍ତଖତ କରି କରି ଯେତେବେଲକେ ସହେଲା ଥାନାକେ ନିଆ ହେଲା, ସେଇ 200 ଜଣକୁ ଆରେଷ୍ଟ କରବାର ଧମକ ମଧ୍ୟ ଥାନାରୁ ମିଲିଛେ। ଇଥିର ବି ପ୍ରମାଣ ଆମର ପାଖେ ଅଛେ। ମୋହନ ମାଝୀ ଆଜ୍ଞା, ସସ୍ପେଣ୍ଡ କରବେ କେଁ? ସସ୍ପେଣ୍ଡ କରବେ କେଁ? ସେଇ ଘଟଣା ସହେଲା ଥାନାରେ ଘଟିଛେ, ଆପଣଙ୍କୁ ପ୍ରମାଣ ଦିଆହେବା, ସସ୍ପେଣ୍ଡ କରବେ କେଁ? ଯଦି ନାଇଁ କରିପାରନ୍, କାଁ ହେଲା ଯେ ଇ ବିଧି ବ୍ୟବସ୍ଥା ପ୍ରଚଳିତ କରୁଛନ୍? ଆର୍ ଯଦି କରିପାରବେ, ଆପଣଙ୍କର ନମ୍ବରରେ ଆମେ ଯେନ୍ଟା କଥା ଲାଗିଛୁଁ, ପ୍ରମାଣ ଅଛେ, ଦେଲେ ସସ୍ପେଣ୍ଡ କରବେ କେଁ? ଇଟା ବି ଉତ୍ତର ରଖୁନ୍। ଥାନା ମାନକେ ଲାଞ୍ଚ କୁଚ ଚଲୁଛେ। ମେଲଛାମୁଣ୍ଡା ଥାନାରେ ଯୁଡ଼େ କାର୍ଯ୍ୟରତ ଯେନ୍ ମାନେ ଅଛନ୍ ହୋମଗାର୍ଡ, ପଇସାର ହେରଫେର କରଛନ୍ ଆଶାୟୀ ପ୍ରାର୍ଥୀ ହୋମଗାର୍ଡ ଆଶାୟୀଙ୍କରନୁ। ସେଇଟା ବି ଇହାଦେ ସେମାନେ ଫେରାର ଅଛନ୍। କିନ୍ତୁ ଗୁଟେ ଢାବା ବାଲାକେ ଆରେଷ୍ଟ କରାଯାଇଛେ, ତାର ଦିନେ ନାଇଁ ପୁରୁଣୁ ଆଜ୍ଞା। ବିଜେପୁର ଥାନାରେ ଲାଞ୍ଚ ନଉଥିବାର ଅଭିଯୋଗରେ ଗୁଟେ ଏଏସଆଇକେ ଭିଜିଲାନ୍ସ ପକଡ଼ିଛେ, ଭିଜିଲାନ୍ସ ପକଡ଼ା ହେଇଛେ। ଆମେ ଯାହାକେ ଆସ୍ଥା ଭାଜନ କରଛୁ, ଶାନ୍ତି ରକ୍ଷା ବାହିନୀ ବୋଲଛୁ, ଯେନ୍ ମାନେ କି ଘରେ ଦ୍ୱାରେ ମାଝି ଅର୍ରା ଗାଏଲ ହେଲେ, କକା ପୁତ୍ରା ଗାଏଲ ହେଲେ, ବାପ ପୁଅ ଗାଏଲ ଝଗର ହେଲେ, ସମାଧାନର ହାତ ବଢ଼ାବାର କେ ଆଇନର ଆଶ୍ରା ନେଇକରି ଆମେ ଥାନାର ଦ୍ୱାରସ୍ଥ ହଉଛୁଁ ଯେ ଆମକୁ ଗୁଟେ ଭଲ୍ ନ୍ୟାୟଟେ ପାଇପାରମୁ ବୋଲିକରି। କିନ୍ତୁ ସେହି ଜାଗାରେ ଆଇନର ରକ୍ଷା ଯେନ୍ ମାନେ କରୁଛନ୍, ସେମାନେ ଯଦି ଦୁର୍ବ୍ୟବହାର ପ୍ରଦର୍ଶନ କରବେ, ଏଫଆଇଆର ରିସିଭ ନାଇଁ କରୁଁ ବୋଲବେ, ଲୋକାଲ ଏମଏଲଏ ମାନଙ୍କର ଅଣ୍ଡରରେ ଚଲବେ, ଯେନ୍ ବି ଥାନା ଯେନ୍ ଏରିଆରେ ଅଛେ, ସ୍ୱତଃ ସିଧାସଳଖ ମୁଇଁ କହେବାର କେ ଚାହୁଁଛେଁ, କନସର୍ନ ଏମଏଲଏ ମାନେ ତାକର ପସନ୍ଦ ମୁତାବକ ଆଇଆଇସି ମାନେ ଆନିକରି ବସଉଛନ୍। ସରକାର ତାକର, ଆମେ ଯଦି ସାଧାରଣ ପବ୍ଲିକ ସେଇ ଥାନା ବାବଦରେ କମ୍ପ୍ଲେନ କଲେ ଉପର ମହଲର ଲୋକ ଶୁନବେ ତ ଆଜ୍ଞା? ଆପଣ ମାନେ କହିଛନ୍ ଆପଣଙ୍କର ଆପରେ ଯେ ସରକାରୀ କର୍ମଚାରୀ, ଥାନା, ଡାକ୍ତରଖାନା, ବ୍ଲକ ଅଫିସ, ତହସିଲ ଅଫିସ, କୌଣସି ଦୁର୍ନୀତି ହଉଛେ କି ହଇରାଣ ହରକତ କଲେ ଆମକୁ କମ୍ପ୍ଲେନ କରୁନ୍। କିନ୍ତୁ ମୁଇଁ ଗୁଟେ ସଜେସନ ଦଉଛେଁ ଆପଣଙ୍କୁ, ନେତା ମନ୍ତ୍ରୀ ଯଦି ଭୁଲ କଲେ, ଆପଣଙ୍କର ବିଜେପି ପାର୍ଟିର ହଉ କି ବିଜେଡି ପାର୍ଟିର ହଉ, ନେତା, ବଡ଼ ବଡ଼ ନେତା, ପ୍ରଭାବଶାଳୀ ଲୋକଙ୍କର, ମହାଜନ ଲୋକଙ୍କର ଯଦି ହସ୍ତକ୍ଷେପ ରହେଲା କି ଦୁର୍ନୀତି କାମ କଲେ, ଏମଏଲଏ ମାନେ କଲେ କି ଏମପି ମାନେ କଲେ, ସେଟା ବି ଆପଣଙ୍କର ହେ କମ୍ପ୍ଲେନ ସେଲଟା ବିଚାର କରି ପାରବା ତ ସରକାର ବାହାଦୁର? ବିଚାର କରି ପାରବେ ତ? କି ଖାଲି ଇ 6 ମାସ ବର୍ଷେକର ଲାଗି ଖୁଲି କରି ଆଗର ସରକାର ବାଗିର ସେଇ ନମ୍ବରକେ ଫୋନ କଲେ ଖାଲି ଚି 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 ସାଉଣ୍ଡ ଆସବା? ଯଦି ଯେନ୍ କାମ କରୁଛନ୍, ତଲ୍ ସ୍ତର ତକ୍ ତଦନ୍ତ କରୁନ୍, ପ୍ରକୃତରେ ସେଇ କାମଟା ଲାଗୁ ହେଇ ପାରୁଛେ କି ନାଇଁ ହେଇ ପାରବା। ମୁଇଁ ପୋଲିସର ବିରୋଧରେ ନାଇଁ ଯିବାର ଆଜ୍ଞା। ବହୁତ ଭଲ୍ ଆଜ୍ଞା ମାନେ ବି ଅଛନ୍ ପୋଲିସ ଡିପାର୍ଟମେଣ୍ଟରେ, ଇମାନଦାର ଲୋକ ମାନେ ବି ଅଛନ୍, ଯେନ୍ ମାନେ କି ସାଧାରଣ ଜନତାକେ ବହୁତ ବଢ଼ିଆ ବ୍ୟବହାର ଦେଖୁଛନ୍, ନ୍ୟାୟ ବି ପ୍ରଦାନ କରୁଛନ୍, ଲୋକଙ୍କର ସହଯୋଗ ସହାନୁଭୂତି ବି କରୁଛନ୍। କିଛି ଲୋକ ଯେନ୍ ମାନେ କି ଲାଞ୍ଚ କୁଚ ଖାଇକରି ପୋଲିସ ଚାକରି ମାନେ ଲୋକକୁ ମାରପିଟ, ଲୋକଙ୍କର ଉପରେ ଧାକ ଦଫାନ ଦେଖାବାରଟା, ଇଟା ପୋଲିସ ଚାକରି ଆଏ ବୋଲିକରି ଯେନ୍ ମାନେ ଦୁର୍ନୀତିଗ୍ରସ୍ତ ଅଫିସର ମାନେ ଭାବୁଛନ୍, ବର୍ଦ୍ଦି ଲଗାଇ ନେଲେ ଯେନ୍ ମାନଙ୍କର ଉପରକେ ଆମର ଯେନ୍ ଷ୍ଟାର ଚଢ଼ି ଗଲେ ଯେତେବେଲକେ ଗୁଟେ ଗର୍ବ ଲାଗୁଛେ, ଆର୍ ସାଧାରଣ ଜନତାକେ ଇମାନେ ଦୁର୍ବ୍ୟବହାର ଦେଖଉଛନ୍, ଏଫଆଇଆର ରିସିଭ ନାଇଁ କରବାର, ଥାନା ଭିତରେ ଥାର୍ଡ ଡିଗ୍ରୀ ଦିଆଯାଉଛେ ନିର୍ଦ୍ଦୋଷ ଲୋକକେ ଆଜ୍ଞା। ପାତଲଘଣ୍ଟା ବାଇଗଣ ଚୁରାଲା ଲୋକକୁ ଘରକେ ଯାଇକରି ଗାଡ଼ି ପଠେଇକରି ଆରେଷ୍ଟ କରବେ, କିନ୍ତୁ ହଜାର ହଜାର କୋଟି ଟଙ୍କା ନେଇକରି ବିଦେଶ ପଲାଲା ଲୋକକୁ ସୁରକ୍ଷା ଦେବେ। ଇଟା ପୋଲିସର କାମ ଏ କେଁ? ନେତା ମନ୍ତ୍ରୀଙ୍କର ଫୋନରେ, ନେତା ମନ୍ତ୍ରୀ ମାନଙ୍କର ଫୋନରେ ପ୍ରଭାବିତ ହେଇକରି ସାଧାରଣ ଲୋକକୁ, ଗରିବ ଦୁଃଖୀ ଲୋକକୁ ହଇରାଣ ହରକତ କରବାରଟା, ଇଟା କାଣା ସରକାରୀ କର୍ମଚାରୀ ମାନଙ୍କର କର୍ତ୍ତବ୍ୟ ଏ କେଁ? ଇଟା ପଚରାବାରକେ ଚାହୁଁଛେଁ ମୁଇଁ ସରକାରକେ ଯେ ଯେନ୍ ମାନେ ଥରେ କନେଷ୍ଟେବଲ ନୁ ନେଇକରି ଆଇଆଇସି ତକ୍, ଏସପି ନୁ ନେଇକରି ଡିଆଇଜି ତକ୍, ବର୍ଦ୍ଦି ଯଦି ଶରୀରକେ ଚଢ଼ିଗଲା, ଇ ଗୁଟେ ଜନ୍ମର ଲାଗି ଆମେ ରଜା, ଏନ୍ତା ମନ୍ତ୍ରୀ ଏମଏଲଏ ହଜାର ହଜାର ବାହାରିଛୁଁ। କେତେବେଲେ ଥାନା ପବ୍ଲିକ ସାଙ୍ଗେ ବିଶ୍ୱାସ ଭାଜନ ହେଲାନ କେଁ ଯେ ଇହାଦେ ସରକାର କହୁଛନ୍ ପବ୍ଲିକର ସାଙ୍ଗେ ରହୁନ୍, ପୋଲିସଟା ଲୋକାଭିମୁଖୀ ହଉ, ଥାନାକେ ବୁଲି ଗଲେ ଚାହା ଦଉନ୍। କେତେ ଲୋକ ଥାନାନୁ ଚାହା ପିଇ କରି ଯାଉଛନ୍ ଆଜ୍ଞା? କେତେ ଲୋକକୁ ଥାନା ଭଲ୍ ବ୍ୟବହାର ଦେଖଉଛେ? କେତେ ଲୋକଙ୍କର ଏଫଆଇଆର ରିସିଭ ନାଇଁ କରବାର? ମୋର୍ ପାଖେ ଉଦାହରଣ ଅଛେ, ମୁଇଁ କହୁଛେଁ ଆଜ୍ଞା, ମୋର୍ ପାଖେ ଉଦାହରଣ ଅଛେ, ସିଧାସଳଖ ଉଦାହରଣ ଅଛେ। ସୋହେଲା ଥାନାରେ ଘଟିଛେ। ଆପଣ ସସ୍ପେଣ୍ଡ କରବେ କେଁ ସରକାର ବାହାଦୁର? କହୁନ୍, କହୁନ୍। ଲେଡିଜ ମାନେ ଏଫଆଇଆର ଦେଇଗଲେ, ଇ ଟେବୁଲ ସେ ଟେବୁଲ, ଆଇଆଇସି ଆଇଲେ ଯେ ରଖା ହେବା। ଇଟା ଭିତ୍ତିହୀନ ଏ। ପ୍ରମାଣ ଧରିକରି ଆଇବ। ପ୍ରମାଣ ଧରିକରି ଆଇବାରଟା ସାଧାରଣ ଜନତାର କର୍ତ୍ତବ୍ୟ ଏ କି ପୋଲିସ ଇନଭେଷ୍ଟିଗେସନ କରି କରି ପ୍ରମାଣ ଖୋଜା ଯାଏସି? ସରକାର ଆଜ୍ଞା, ଆମେ ପୋଲିସର ବିରୋଧରେ ନାଇଁ ଯିବା। ସେମାନେ ପୋଲିସ ମାନଙ୍କର କର୍ତ୍ତବ୍ୟ ହଉଛେ ଶାନ୍ତି ଶୃଙ୍ଖଳା ରକ୍ଷା କରବାରଟା, କିନ୍ତୁ ଇ ପ୍ରକାର କର୍ତ୍ତବ୍ୟ ତ ପୋଲିସ ଆଇନର ରକ୍ଷକ ହେଇକରି ଭକ୍ଷକ ନାଇଁ ସାଜୁ। ଯେନ୍ ମାନେ କଳା ଧନ ଅର୍ଜନ କରଛନ୍, ବେଇମାନି ହିସାବେ ଧନ ଅର୍ଜନ କରଛନ୍, ସେମାନଙ୍କୁ କହୁଛେଁ ଆଜ୍ଞା, ଇମାନଦାର ଯେନ୍ ମାନେ ଅଛନ୍ ପୋଲିସ ଆଜ୍ଞା ମାନେ ଦିହିକେ ନେନ୍ ନେବେ, ମୁଇଁ କାହାରିର ଆକ୍ରୋଶର ଶିକାର ହେବାରକେ ନାଇଁ ଚାହେବାର ଆଜ୍ଞା। ଯେନ୍ ମାନେ କି ବଡ଼ ବଡ଼ ଅଫିସର ଆନି ଗୋ ରହିଯାସି ତାକର ଭିତରେ ଯେ ଗୁଟେ ସାଧାରଣ ୟୁଟ୍ୟୁବରଟେ ଆମର ପୋଲିସ ମାନଙ୍କର ବିରୋଧରେ କହୁଛେ, କିଛି ଗୁଟେ ମିଥ୍ୟା ମାମଲାଟେ ତାର ନାଁରେ ଦେଖ ଛନ୍ଦ, ଆରି ତାକେ 70ଟା ଦଫା ଲଗେଇ କରି ଭିତରକେ ଢୁକାମା। ମୁଇଁ ସେ ପ୍ରକାର ଆପଣ ମାନକୁ ନାଇଁ କହେବାର ଆଜ୍ଞା, ମୁଇଁ ନାଇଁ କହେବାର। ଯେତକି ଦୂର ସରକାର ସ୍ୱଚ୍ଛତା ନିର୍ମଳତା ଆନୁଛନ୍, ସେଇ ଭିତରେ ରହି କରି ଯେନ୍ ଦରମା ସରକାର 60,000, 70,000 ଟଙ୍କା ଦଉଛେ, ସେ ତ ଶାନ୍ତି ହେଇକରି ରହୁନ୍। ଯେନ୍ତା ଏକଲା ଆଇଛନ୍, ହେନ୍ତା ଢନଢନା ତେଲ, ସିକ୍କା ଚାନ୍ଦିଟେ ବି ଉପରକେ ଧରି କରି ନାଇଁ ଯାନ୍। ତ ଏ ଅସତ୍ ଉପାର୍ଜନର ଧନ, ଲୋକଙ୍କୁ ଦୁର୍ବ୍ୟବହାର, ମାରପିଟ, ଏଫଆଇଆର ରିସିଭ ନାଇଁ କରବାରଟା, ଏଫଆଇଆର ଦେଲେ ସେଟା କାର୍ଯ୍ୟକାରୀ ଆକ୍ସନ ନାଇଁ ହେବାରଟା, ଇ ତ ସରକାର ଉପରେ ଆଦେଶ ଦେଇକରି ବି କିଛି ଫଳ ନାଇଁ ଫଲେ ଆଜ୍ଞା। ଯଦି କୌଣସି ଆପ୍ ଲଞ୍ଚ କରୁଛନ୍ କି ହ୍ୱାଟ୍ସଆପ ନମ୍ବର ଦଉଛନ୍ କି କମ୍ପ୍ଲେନ ନମ୍ବର ଦଉଛନ୍, କେନ୍ସି ଗୁଟେ ସାଧାରଣ ନାଗରିକଟେ କଲ୍ କଲେ ସେ ଉପରେ ବିଚାର ବିମର୍ଶ, ସତ୍ୟତାକେ ଆପଣ ମାନେ ଇନଭେଷ୍ଟିଗେଟ କରି କରି ଯଦି ଅଫିସର ଗୁଟେ ଯୁଡେ ଚାରଟାର ବିରୋଧରେ କାର୍ଯ୍ୟାନୁଷ୍ଠାନ ହେଇପାରବା, ତାହେଲେ ଇ ଗରିବ ଜନତା ଆପଣ ମାନଙ୍କର ଠାନୁ ନ୍ୟାୟ ପାଇ ପାରବେ ଆଜ୍ଞା। ଇଟା ଆମର ଖାଲି ଦାବି ରହୁଛେ। 80,000 ଟଙ୍କା ଦରମା ପାଇଲା ଲୋକ, 50,000 ଟଙ୍କା ଦରମା ପାଇଲା ସରକାରୀ ଚାକରିଆ, ଯେନ୍ ଦିନେ ଭୂତି ଦୁଃଖ କଲା ଲୋକର୍ନୁ, 300 ଟଙ୍କା କମାଲା ଲୋକର୍ନୁ 5000 ଟଙ୍କା, 300 ଟଙ୍କା, 1000 ଟଙ୍କା ଲାଞ୍ଚ ମାଗସି, ସେଇ ଦିନୁ ତାର ଆତ୍ମାଟା ମରି ଯାଏସି ଆଜ୍ଞା। ତାର ଖାଲି ଖୋଲ ଶରୀରକେ ଧରିକରି ବୁଲୁଥିସି। ଆଜ୍ ଜୀବନ ଅଛେ, କାଲକେ ହୁଏତ ନାଇଁ ଥାଇପାରେ, ଜୀବନର 2 ମିନିଟର ବି ଗ୍ୟାରେଣ୍ଟି ନାଇଁନ ଆଜ୍ଞା। ସେଥିର୍ ଲାଗି ହାତ ଯୋଡ଼ି କରି ମୁଇଁ ଅନୁରୋଧ କରୁଛେ ସରକାର ବାହାଦୁରକେ, ଯେନ୍ଟା ବି ଆପଣ ମାନେ ନିୟମ କାନୁନ ପ୍ରଚଳିତ କରୁଛନ୍, ଗ୍ରାଉଣ୍ଡ ଜିରୋରେ ସେଟା କାର୍ଯ୍ୟକାରୀ ହଉଛେ କି ନି ଦେଖୁନ୍। ଗ୍ରାଉଣ୍ଡ ଜିରୋରେ ହଉଛେ କି ନି ଦେଖୁନ୍। ସରକାରୀ କର୍ମଚାରୀ ମାନଙ୍କର ଲାଗି ଖାଲି ଆପ୍ ନାଇଁ ରଖୁନ୍ ଆଜ୍ଞା, ଆପଣଙ୍କର ନେତା ମନ୍ତ୍ରୀ ଏମଏଲଏ ଏମପି ମାନଙ୍କର ଲାଗି ବି ଯଦି ଭୁଲ କରୁଛନ୍, ତାକର କମ୍ପ୍ଲେନ ଗଲେ ବି ତାକର ଉପରେ କାର୍ଯ୍ୟାନୁଷ୍ଠାନ ଯେନ୍ତା ହେବା, ସେ ପ୍ରକାରର ସଜେସନଟେ ଆମେ ଦଉଛୁଁ। ଜୟ ଶ୍ରୀରାମ, ଜୟ ମା ସମଲେଇ।